ଆମର୍ କଳାହାଣ୍ଡିରେ ବି ଏନ୍ତା ଜାଗା ମାନେ ଅଛେ, ଦେଖିପାରୁଥିବେ, ବହୁତ ସୁନ୍ଦର ଦେଖାଯାଉଛେ। ପୁରା ବାହାରର ସିନ୍ ପୁରା ଦେଖାଯାଉଛେ। ଏଠି ବର୍ଷା ପଡ଼ିଲେ ବହୁତ ଭଲ ଲାଗୁଥିବା। Hi friends, welcome to my channel. ତ ଫ୍ରେଣ୍ଡସ୍, ଆମେ ଆଜି ଆସିଛୁଁ ବହୁତ ବଢ଼ିଆ ନୂଆ ଲୋକେସନ୍ ଗୋଟେ ନେଇକରି ଆପଣମାନକେ। ବହୁତ ବଢ଼ିଆ ଜାଗା ଗୋଟେ, ଦେଖିପାରୁଥିବେ ଆମର ପଛ ଆଡ଼େ ସିନ୍ଟା ବହୁତ ବଢ଼ିଆ ହେଇଛେ। ସୁଇଜରଲ୍ୟାଣ୍ଡ। ଆମର କଳାହାଣ୍ଡିରେ ବି ଏନ୍ତା ଜାଗା ମାନେ ଅଛେ, ଦେଖିପାରୁଥିବେ, ବହୁତ ସୁନ୍ଦର ଦେଖାଯାଉଛେ। ଦେଖିପାରୁଥିବେ, ପୁରା ବାହାରର ସିନ୍ ପୁରା ଦେଖାଯାଉଛେ। ତ ଆମେ ଆସିଛୁଁ ତିନି ଜଣ, ଡୋଲେ, ବିଜୁ ଆର୍ ମୁଇଁ। ଦେଖିପାରୁଥିବେ, ବହୁତ ବଢ଼ିଆ। ଚାଲୁନ୍, ବ୍ୟାକ୍ କ୍ୟାମେରାରେ ଆପଣମାନକେ ଇନର ଭିଉ କିଛି ଦେଖାଉଛେଁ ଆପଣମାନକେ। ତ ଫ୍ରେଣ୍ଡସ୍, ଆକ୍ଚୁଆଲି ଫଟୋ ସୁଟ୍ ଲାଗି ବହୁତ ବଢ଼ିଆ ଜାଗା ଗୋଟେ ଏଇଟା, ଦେଖିପାରୁଥିବେ। ପୁରା ବାହାର ସିନ୍ ପୁରା ହେଇଛେ, ମସ୍ତ ଅଛେ ପୁରା। ଆମେ ଫଟୋ ସୁଟ୍ ଲାଗି ବି ଆସିଥିନୁ। ତ ଟାଇମ୍ ହେଇଛେ ଏବେ 5। ତ ବହୁତ ବଢ଼ିଆ, ଆଜି ୱେଦର ବି ବଢ଼ିଆ ଅଛେ। ତ ଦେଖିପାରୁଥିବେ, ବହୁତ ସୁନ୍ଦର ଅଛେ ଆକ୍ଚୁଆଲି ଜାଗା। ତ ଫଟାଫଟ ଆମେ ଟିକେ ଫଟୋ ଫଟା କେତେଟା ହେମୁ, ତାପରେ ଫେର୍ ଭିଡ଼ିଓ କଣ୍ଟିନ୍ୟୁ ଷ୍ଟାର୍ଟ କର୍ମା। ଜାଗାକେ ଆସବା ଲାଗି ହେଲା ଆକ୍ଚୁଆଲି ଲୋକେସନ୍ ଏଇଟା ଆମର ଭବାନୀପାଟଣାରୁ ଆସବେ ସିଧା ଇଛାପୁର, ଇଛାପୁର ଗାଁ ଭିତରେ ହେଇକରି ଆସବାକେ ପଡ଼ବା ସରଲାଞ୍ଜି। ସରଲାଞ୍ଜିରୁ ଫେର୍ ଗୁଣ୍ଡ୍ରି ଯିବା ରାସ୍ତାରେ ଆସବେ, ଯେନ୍ ସସ୍ପଦର ଯିବା ରାସ୍ତାକେ ଛାଡ଼ିଦେବେ ଆପଣମାନେ, ଆଉ ଲେଫ୍ଟ ସାଇଡ଼୍ ପଲେଇ ଆସବେ। ତ ଲେଫ୍ଟ ସାଇଡ଼୍ ପଲେଇ ଆସଲା ପରେ ଜଷ୍ଟ ବେଶୀ ଦୁରିଆ ନାଇଁ, ହାଫ୍ କିଲୋମିଟର ବି ନାଇଁ ହୁଏ, ବହୁତ ପାଖରେ ଏକା ଇ ଜାଗାଟା ଅଛେ। କଚା ରାସ୍ତା ବି ଟିକେ ଆସବାର ପଡ଼ବା, କଚା ରାସ୍ତାରେ ବି। ଏଇଟା ଆକ୍ଚୁଆଲି ଆମର ଢୁସଗୁଡ଼ା ଡ୍ୟାମ୍ ଯେନ୍ଟା ଅଛେ, ରେତ୍ ଡ୍ୟାମ୍, ତାର ଉପର ସାଇଡ଼୍। ତ ଦେଖିପାରୁଥିବେ, ସିନ୍ଟା ବହୁତ ବଢ଼ିଆ ହେଇଛେ। କେନ୍ତା ଲାଗୁଛେ? ବହୁତ ବଢ଼ିଆ ଅଛେ ପୁରା। ଆମର କଳାହାଣ୍ଡିରେ ଅଛୁ କି ଅଲଗା କେନେ ଅଛୁ ପୁରା ଲାଗୁଛେ ନା କେଁ? ବହୁତ ସାଉଥ ଆଫ୍ରିକା ଯେନ୍ତା ଲାଗୁଛେ। ଆସଲେ ଏକା ଫିଲ୍ କରିପାରବେ, ଭିଡ଼ିଓରେ ଦେଖିଲେ ବି ନାଇଁ ବୋଲେ, ହଁ, ଏ ନାଇଁ କରିପାରନ୍। ସବୁ ଗଛ ମାନେ ସବୁ ପୁରା। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଜାଗାଟା। ଆମର କଳାହାଣ୍ଡିରେ ବି ଏନ୍ତା ଏନ୍ତା ଜାଗା ମାନେ ଅଛେ, ବହୁତ ବହୁତ ଲୋକ ନାଇଁ ଜାଣି ପାରବାର୍। ଦେଖିପାରୁଥିବେ, ବହୁତ ସୁନ୍ଦର, ବହୁତ ସୁନ୍ଦର ପୁରା, କହି ନାଇଁ ହୁଏ। ତ ଫ୍ରେଣ୍ଡସ୍, ଏବେ ଆମେ କିଛି ଫଟୋ ଫୁଟା ଟିକେ ହେଇଯିମୁ। ଫଟୋ ସୁଟ୍ ସରଲା ପରେ ତାପରେ ଭିଡ଼ିଓ ଫେର୍ କଣ୍ଟିନ୍ୟୁ ଷ୍ଟାର୍ଟ କର୍ମା। ତ ଦେଖିପାରୁଥିବେ, ସିଆଡ଼େ ଷ୍ଟାର୍ଟ ହେଇଗଲାନ ଆମର ଫଟୋ ସୁଟ୍। ଆମେ ତିନି ଜଣ ଆସିଛୁଁ, ତ ଫଟୋ ଗୁଡ଼ା ଟିକେ ଉଠେଇ ଉଠେ ଭିଡ଼ିଓ କଣ୍ଟିନ୍ୟୁ ଫେର୍ ଷ୍ଟାର୍ଟ କର୍ମା। ଆପଣମାନକେ ଦେଖାମା ପୁରା ଏଇ ଜାଗା କେନ୍ତା ଅଛେ କାଣା, ବହୁତ ସୁନ୍ଦର ଅଛେ। ତ ଚାଲ। ଦେଖିପାରୁଥିବେ, ଆମର ଫଟୋ ଉଠା ଉଠି ଚାଲିଛେ। ଫଟୋ ଉଠା ଉଠି ନାଇଁ ସରବାର୍ ତା ଚାଲିଛେ। ବହୁତ ସୁନ୍ଦର ଲୋକେସନ୍ ଅଛେ, ତ ମଜା ନଉଛନ୍, ଫଟୋ ଉଠା ଉଠି ସବୁ ଚାଲିଛେ, ଦେଖିପାରୁଥିବ। ଏ ସବୁଠାରୁ ଆମର କ୍ୟାମେରାମ୍ୟାନ୍ ଅଧିକ ଫଟୋ ଉଠଉଛନ୍। ତ ଆପଣମାନେ ବି ଆସନ୍ ଇ ଜାଗାକେ ଆଉ ଫଟୋ ସୁଟ୍ ପାଇଁ ଆସନ୍, ବହୁତ ବଢ଼ିଆ ଅଛେ ଜାଗା। ପିକନିକ୍ କରବାର୍ ଲାଗି ବି ଭଲ୍ ଅଛେ। ବାକି ବର୍ଷା ଟାଇମ୍ରେ କହି ନି ହୁଏ, କାଏଁ ଯେ କି ଇଆଡ଼େ ଦେଖିପାରୁଥିବେ ରେତ୍ ଡ୍ୟାମ୍ର ପାଣି ପୁରା ପାଖାପାଖି ପଲେଇ ଆସିଛେ। ତ ବର୍ଷା ସିଜନରେ ହୁଏତ ଏଇଟା ମାନେ ପୁରା ଫୁଲ୍ ହେଇଯାଇପାରେ। ये है स्विट्जरलैंड ऑफ ओडिशा। ତ ଫ୍ରେଣ୍ଡସ୍, ଏବେ ତକ୍ ଯଦି ଆପଣମାନେ ଭିଡ଼ିଓକେ ଲାଇକ୍ ନାଇଁ କରବା ତ ଲାଇକ୍ କରିଦିଅନ୍, ଆଉ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ ନାଇଁ କରିଦେବେ ସବସ୍କ୍ରାଇବ୍ କରିଦିଅନ୍। ଆଗକେ ବି ବହୁତ ବଢ଼ିଆ ବଢ଼ିଆ ଭ୍ଲଗ୍ ଦେଖିପାରବେ ଆପଣମାନେ। ତ ଆଜିର ଏଇ ଭିଡ଼ିଓଟା ଆପଣମାନେ କେନ୍ତା ଲାଗଲା କମେଣ୍ଟ କରନ୍, ଆଉ ଭିଡ଼ିଓକେ ବି ସେୟାର କରନ୍। ତ କେନ୍ତା ଲାଗୁଛେ ଜାଗା? ହଁ, ଜାଗା ବହୁତ ବଢ଼ିଆ ଅଛି। ତ ଆକ୍ଚୁଆଲି ଜାଗା ବହୁତ ବଢ଼ିଆ ଅଛେ। ଫଟୋ ସୁଟ୍ ଲାଗି। ବାକି ଟିକେ ସପୋର୍ଟ କରନ୍, ଲାଇକ୍ ଫାଇକ୍ ଟିକେ କରନ୍, ଆରୁ କାଣା କହିମୁ ଆରୁ ବେଶୀ ସେ ବେଶୀ। ତ ଆପଣ ମାନେ ବି ଆସନି ଜାଗାକେ ଫଟୋ ସୁଟ୍ ଲାଗି, ବହୁତ ବଢିଆ ଅଛେ, ପିକନିକ୍ କରବା ଲାଗି। ବହୁତ ଫାଣ୍ଟାଷ୍ଟିକ ଅଛେ, ବହୁତ ଫାଣ୍ଟାଷ୍ଟିକ। ଟିକେ ସପୋର୍ଟ କରନ୍, ବହୁତ ମେହନତ କରୁଛନ୍ ଭିଡିଓ ଫିଡିଓ ବନାଇବା ଲାଗି। ସବସ୍କ୍ରାଇବ କରନ୍ ଆଉ ଟିକେ ସେୟାର କରନ୍। ତ ଚଲନ୍, ଫେର୍ ମିଲମା ନେକ୍ସଟ ବ୍ଲଗରେ।